ହ୍ୟାଲୋ ସାଙ୍ଗମାନେ, ଆଉ ଏକ ନୂଆ ବ୍ଲଗ୍କୁ ସମସ୍ତଙ୍କୁ ପୁଣି ଥରେ ସ୍ୱାଗତମ। ଆଉ କେମିତି ଅଛନ୍ତି ସବୁ? ମୁଁ ତ ଭଲରେ ଅଛି। ଆଜି ସାଙ୍ଗମାନେ ଚାଲନ୍ତୁ, ମୁଁ ଦେଖେଇବି, ଗୋଟେ ବଢ଼ିଆ ଜିନିଷଟେ ଦେଖେଇବି। ମୁଁ ଆସିଥିଲି, ମାନେ ଗୋଟେ କାମରେ ଆସିଥିଲି, ଦେଖିଲା ଏନେ ବହୁତ ମହୁଲ ଗଛ ଅଛି। ଆଉ ମହୁଲ ମଧ୍ୟ ବହୁତ ଏଣେ ତୋଳା ତୋଳି କରୁଛନ୍ତି। ବହୁତ ମହୁଲ ଫୁଲ ପଡ଼ିଛି, ଚାଲନ୍ତୁ ଦେଖେଇବା। ଦେଖନ୍ତୁ ସାଙ୍ଗମାନେ, କେମିତି ସବୁ ମହୁଲ ଫୁଲ ପଡ଼ିଛି ପୁରା ଚାରିଆଡ଼େ। ଦେଖା ତ ଠିକ୍ ସେ ଯାଉନାହିଁ, ଚାରିଆଡ଼େ ଦେଖୁନ୍। ଏଇଟା ମହୁଲ ଗଛ ପୁରା ଚାରିଆଡ଼େ ଦେଖୁନ୍, ପୁରା ମହୁଲ ଗଛ ପୁରା। ଆଉ ଦେଖନ୍ତୁ, ଆଉ ଏଠି ଗୋଟେ ବୋବା ଆର୍ ବଡ଼ମା ହଉଛି ମହୁଲ ବେଟୁଛନ୍। ଆଉ ସେ ପୁରା ସକାଳୁ ଭୋରୁ ଆସିକି ମହୁଲ ବେଟୁଛନ୍, ତାଙ୍କ ଖାଇବା ବି ନେଇକି ପଳେଇ ଆସିଛନ୍ତି। ଆଉ ଖାଉଛନ୍ତି, ଖାଇକି ପୁରା ମହୁଲ ବେଟୁଛନ୍ତି। ଦେଖୁନ୍, ଏତିକି ତୋଳିକି ରଖିଛନ୍ତି। ଏଇ ବଡ଼ମା ଏଇ ସକାଳୁ ପୁରା ଆସିକିରି ପୁରା ମହୁଲ ବେଟୁଛନ୍। ଆଉ ବଡ଼ମା, କେତେ ମନୁ ଆସିଲନ? କେତେ ମନୁ ଆସିଲନ ମହୁଲ ବେଟିବାର ଲାଗି? ସକାଲୁ। ସକାଲୁ କେତେ ବଜେ ଆସିଲ? 6 ବଜେ। 6 ବଜେ। ଇଏ କାଣା ନେଇକି ଆସିଛ? ଇଟା ଭିଟାମିନ୍। ଭିଟାମିନ୍। ବଡ଼ମା ବି ତାଙ୍କର ପୁରା ତାଙ୍କ ଔଷଧ ପତ୍ର ବି ପୁରା ନେଇକରି ପଲେଇ ଆସିଛନ୍ ଇନେ। ମହୁଲ ବେଟୁଛନ୍। ଖାଇବା ବି ନେଇକି ଆସିଛନ୍। ଖାଇସାରିଲନ ବଡ଼ମା? ଖାଇସାରିଲନ? ଭାତ କେଁ? ହଇ। ହଇ। ଭାତ ଏଟାରେ କାଣା? ଇଏ ଏଟାରେ? ଏଟା ହଁ, ପାନି ଏଟା। କାଣା ଆଣିଥିଲ ଖାଇବାର୍ ଲାଗି? କାଣା ଆରୁ? କାଣା ଖାଇବାର୍ ଲାଗି ଆଣିଥିଲ କୁହ? କାଣା ଆନୁ ବାସି ଭାତ ଆଣିଥିଲୁ ନ। ବାସି ଭାତ ଆର୍ ତୁନ୍? କାଁ ତୁନ୍ ଆଣିଥିଲ? ସେମି ତୁନ୍। ସେମି? ହଇ। ହଇ। ଆର୍ ଇଏ ବୋବା? ବୋବା ବି ଖାଇଲେ ନା କାଁ ଖାଇଲେ? ହଁ, ବାସି ଭାତ ଖାଇଲୁ। ବାସି ଭାତ ଖାଇଲେ। ଏଟା ଭିଟାମିନ୍ ଔଷଧ। ହଇ। ଏଟା ଆଣ୍ଠୁ ଦୁଖୁଥିଲା, ଏଟା। ଆଉ ଆଣ୍ଠୁ ଦୁଖୁଥିଲା ନାଇଁ କି? ବଡ଼ମାର ଦେଖୁନ୍ ଏବେ ଆଣ୍ଠୁ ପ୍ରୋବ୍ଲେମ୍। ଏବେ ତ ସମସ୍ତଙ୍କର ବୋଧେ ସେଇଟା ହିଁ ପ୍ରୋବ୍ଲେମ୍, ଆଣ୍ଠୁ। କେନୁ ଆଣିଥିଲ ଔଷଧ? କେନ୍ ହସ୍ପିଟାଲ? ଏଟା ଜମଲା। ଜମଲା? ହଁ। ହେଟା କେନେ? ହସ୍ପିଟାଲକେ ଯାଇଥିଲୁ, ଜମଲା କେ। ଜମଲା କେ? ହଁ, ହଁ। ଦେଖୁନ୍। କେତେବେଲେ ଯିବ ବଡ଼ମା? ଆମେ ଏଟା 5 ବଜେ ଯିମୁ। 5 ବଜେ? ହଁ। ଇଏ ବୁଆ। ଏଟା ସବୁ ଏଟା ବୋରେ ସବୁ ପଡ଼ିଛି, ତାହେଲେ ନି ବେଟି ସାରବା। ଓ, ସବୁ ବେଟି କରି ପୁରା ଯିବେ 5 ବଜେ? ହଁ, 5 ବଜେ ପୁତେ ଯେତେ ବେଟୁ। ଯେତେ ବେଟୁ। ହଁ। ତାପରେ ପୁନି କାଲି ପୁନି ସକାଲେ ଆସିବ, ନାଇଁ କି? ହଁ। ହେଁ? ସବୁଦିନ ଏନ୍ତା ଆସୁଛ? ହଏ। ଏ ବୁଆ। ଆଗୁ ବଡ଼ମା, କାଁ କରୁଛ? ବଡ଼ମା? ହଁ। ଏହାକୁ କାଁ କରୁଛ? ଏଟା ବିକମା। ବିକବ, ହଁ। ନାଇଁ କି? ହଏ। ଆକୁ ନେଇକରି ସାଫ ସୁତରା କରି କରି, ହଏ। ତାକୁ ପୁନି କାଣା କରିବ? ସଲା ଫିଟା ଶୁଖେଇ ଦେମୁ ଆରୁ ଉଠାମୁ ଆରୁ ଏଟା କୁଇଣ୍ଟାଲେ ହେଲେ ବିକମୁ। କୁଇଣ୍ଟାଲ ହେଲେ ବିକବ, ନାଇଁ କି? ଦେଖୁନ୍ କେତେ ପରିଶ୍ରମ ଏଥିରେ। ସକାଲୁ ପୁରା 6 ବଜେ ଆସୁଛନି, ଏପର୍ଯ୍ୟନ୍ତ ସେ ତୁଲା ତୁଲି କରୁଛନି, ପୁଣି 5 ବଜେ ଯିବେ। ପରିଶ୍ରମ ଦେଖୁନ୍। କେତେ କାଣା ଦଉଛନ୍ ବଡ଼ମାକୁ? ରେଟ୍ କେତେ କାଣା ଦଉଛନ୍? କେଜି 30 ଟଙ୍କା। କେଜି 30 ଟଙ୍କା। ଦେଖୁନ୍, ସକାଲୁ ପୁରୁ ସେ ଆସୁଛନ୍ 6 ବଜେ। ଏଇଠି ବି ଖାଇବା ପତ୍ର ନେଇ ଆସୁଛନ୍। ପୁଣି ଦିପହରେ କାଣା ଖାଇବ ନା ଆଉ କି ନି ଖାଅ? ଆଉ ଖାଇବ କି ନା ଘରେ ଏକାଲେ ଯାଇ ଖାଇବ ଯେ? ନାଇଁ, ଗଲେ ରାତି ରାନ୍ଧଲେ ଯାକର ଖାଇବୁ। ରାତିରେ ପୁରା ରାନ୍ଧିଲେ ଯାକର ଖାଇବେ। ଦେଖୁନ୍, ପୁରା ସକାଲୁ ପୁରୁ ଆସୁଛନ୍, ଆସିକରି ସେ ବେଟୁଛନ୍, ବେଟି କରି ଯିବେ। ନା, 30 ଟଙ୍କା ଲେଖା କେଜି। ସେ ପୁନିଆକୁ ଶୁଖିଗଲେ ବି ବଡ଼ମା ବହୁତ କମିଯିବ, ନାଇଁ କି? ହେଁ? ପୁରା କମିଯିବ। ଇଏ ସିନା ଦେଖାଯାଉଛି ବହୁତ, କିନ୍ତୁ ୟାକୁ ପୁଣି ନେଇକରି ତାକୁ ଶୁଖାଶୁଖି କରିବେ, କରିକି ତାକୁ ଇଏ କଲାବେଳକୁ ଆହୁରି କମିଯିବ। କେତେ ପରିଶ୍ରମ ହଉଛି ଦେଖୁନ୍। ଏ ବଡ଼ମା ତାର ଔଷଧ ଖାଉଛନ୍, ତା ଆଣ୍ଠୁ ପ୍ରୋବ୍ଲେମ୍, ସେଥିରେ ବି ସେ ଆସନ୍। ବଡ଼ମା, ପୁଅ ଝିଅ ଅଛନ୍ କି ନାଇନ? ବାବୁ ନନି କେତେଟା ତମଟା? ସବୁ ଆରେ ବଟାନି ନା ନନି ମନକୁ। ନନି ମାନେ ବଟେଇଲେନ, ମାନେ ବାହାଘର ସରିଲାନ? ହଁ, ହଁ। ଆଉ ବାବୁ କେତେଟା? ବାବୁ ଦୁଇଟା ଯେ ଗୁଟେ ଖରାପ ହେଇଗଲା, ଆର୍ ଗୁଟେ ବାବୁ ଅଛି। ଗୁଟେ ଖରାପ ହେଇଗଲା? ହଁ। ଦେଖୁନ୍, ବଡ଼ମାର ଗୁଟେ ବାବୁ, ମାନେ ତାଙ୍କ ପୁଅ ଗୁଟେ ଖରାପ ହେଇଗଲାନ। ଆଉ ଗୋଟେ ଅଛନ୍, ସେ ବିହା ହେଲେନ କି ନି ହବାର୍? ବିହା ହେଲାନ। ହେଲାନ ତ? ହୁଁ। ନାତ ନାତିନି? ବାବୁ ଗୁଟେ। ବାବୁ ଗୁଟେ, ନାଇଁ କେଁ? ହଁ। ସେ କାଁ କରୁଛନ୍? ତାର୍ ବୋପା ବିଦେଶ ଯାଇଛେ। ବିଦେଶ ଯାଇଛେ ତାର୍ ବୋପା? ଆଚ୍ଛା। ଆରୁ ନାତି ପଢ଼ି ଯାଏସି। ପଢ଼ି ଯାଏସି। ଠିକ୍ ଅଛି ବଡ଼ମା, କାଲି ପୁନି ମୁଁ ଆସ୍ମି।